ବୁନବାର୍ କାଜେ ଧାନ୍ ଦୁଇ ତିନି ପାକେଟ୍ ଘିନି ଆନିଥିସୁଁ ବୋଲେ ସେଟାକେ ମୋର୍ ମା ଗଜା କରିଥିଲା। ଆଜ୍ ସକାଲ ସକାଲ ଗଜା ହେଇଥିଲା ବୋଲେ ଦେଖିଆ ରେ ବାବୁ ବୋଲିକି ସକାଲୁ ଆଏଲା, ମତେ ଦେଖୁଛେ। ସେନୁ ମୁଇଁ ବାହାରି ଗନି ବେଲଖଣ୍ଡି ବଜାର, କାଏଁଥି କାଜେ ଘରେ ତୁନ୍ ଶାଗ୍ କିଛି ନାଇଁ ଥିଲା, ବଜାର ଟିକେ ଯାଏସି, ବଜାର କରି କରି ଆଏମି ବଇନି। ଫାଇନାଲି ମୁଇଁ ବଜାରକେ ପହଞ୍ଚି ଗନି, ଏବେ ତୁନ୍ ଶାଗ୍ ଟିକେ କିଣମି ବଇଲି। ଆସୁନ୍ ସାର୍, ଦେଖନି ଯେ ଗୁଟେ ଜରି ଶାଗ୍‌କେ 10 ଟଙ୍କା ନଉଛେ ବୋଲେ ବା ଆଗେ ଘିନସି ତାଲ୍, ପଛେ ସରି ବି ଯିବା ବଇନି ଆରୁ। ହେତ୍କି ଭାଇନୁ କର୍ଲା ଟିକେ ପଚରାନି, 60 ଟଙ୍କା ବାଲା ବୋଲେ ପାଇ ଦିଅ ହେନ୍ତା ଲୋ ବନି, ଆର୍ ଟପୋ ଟପୋ ବେଟି ପକାନି କର୍ଲା ଦୁଇଟା। Oh my God! ତାପରେ ଝୁନଗା 10 ଟଙ୍କାକେ ଅଧା କେଜି ବୋଲେ ଝୁନଗା ଟିକେ ନେନି। ଭେଣି ବି 10 ଟଙ୍କାକେ ଅଧା କିଲୋ ବୋଲେ ବୁଆ ଆଗ ନେଇଛି ଯେ ତାଲ୍ ବୁନିଆ ଟିପିକେ ଭାଙ୍ଗି ଭାଙ୍ଗି ସବୁ ଯୁଗରେ ପକାନି। ଟମାଟୋ ଯେନ୍ ଲାଲ୍ ଟହସ ଦିଶଲା କହଲେ ସରେନି। କେତେ ଟଙ୍କା ବୋଲି ପଚରା ଲାଗେ ବୁଢ଼ା ବଏଲା, 50 ଟଙ୍କା କେଜି କେ ବୋଲା କେ ଥୋ ନା ବୁଆ, ନେଇ ନିଆ। କେ ବୋବା ନେକେ ଆନି ଆର୍ ଜନି ଟିକେ ଟପ ଟପ ଯୁଗରେ ପକାନି, କାଏଁସେ କାଏ 20 ଟଙ୍କା କେଜି ଥିଲା। ବୁଆ ଗୋ, ସେ ମୂଲା ଶାଗ୍, ମୂଲା ଶାଗ୍ ଗୁଟେ ପେଣାକେ 10 ଟଙ୍କା ବିକୁଥିଲେ, ଯେନ୍ କଷ୍ଟେ ବିକୁଥିଲେ କହଲେ ସରେନି, ଚାରଟା ମୂଲା ଥିଲା ନା 10 ଟଙ୍କାକେ। ଏ ବିଚରାକେ ପଚରା ଲାଗେ 40 ଟଙ୍କା ବାଲା ଯେ 1 କେଜି ଦିଅ ହେନ୍ତା ହେଲେ ବନିଆ ଟମାଟୋ 1 କେଜି ଯୁଗରାନି। ତାପରେ ପଲେଇ ଆନି ମିର୍ଚା ମସଲା ଦୁକାନ ଆଡ଼େ, କାଏଁସେ କେଜି ମସଲା ସାମାନ ଟିକେ ନେବାର୍ ଥିଲା। ବଏଲେ ଇଆଡ଼େ କଲର୍ ଗୁଣ୍ଡ, ହଲ୍ଦି ଗୁଣ୍ଡ ଆର୍ କାଁ କାଁ ଗୁଣ୍ଡ ସବୁ ମିଶାଇ କରି ଧରିନି ଆର୍ ଆନି ପଲେଇ। ସିଧା ପଲେଇ ଆନି ଘରକେ, ସିଧା ସିଧା ରାସ୍ତା ନେ ରାସ୍ତା ନେ। 10 ବଜେ ଆଡ଼କେ ଅଚାନକ ଏନ୍ତା ବର୍ଷା ଗୁଟେ ହେଲା ଯେ କହଲେ ସରେନି, ପୁରା ଘର୍ ଦୁଆର୍ ନୁ ସବୁ ଗଲିଗଲା, କାଦୋ ହେଇଗଲା ଦୁଆର୍ ଦୁରି ନୁ ସବୁ। ଆମର୍ ଗାଁ ଭାଗବତ ସଂଘର ବୁଢ଼ାମାନେ କେତେଟା ଫଟୋ ଉଠାବାର୍ ଥିଲା ବୋଲେ ଫିରୋଜ ଆର୍ ମୁଇଁ ବାହାରି ଗନୁ ସେନକେ। ଦେଖନି ଯେ ସେ ଭକ୍ତିଆ ବୁଢ଼ାମାନେ କେତେ ଡିଜାଇନ, ଖୁବ୍ ହଲଦିଆ ଡ୍ରେସ୍ ଗୁଟେ ଗୁଟେ ପିନ୍ଧି ଦେଇଛନ୍ ଆର୍ କିନ୍ଦ୍ରି ଦଉଛନ୍।